ନମସ୍କାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା ଏ କି ସମସ୍ତେ ବହୁତ ହି ଭଲ୍ ଥିବେ ଆଉ ମୁଇଁ ବି ବହୁତ ବଢ଼ିଆ ଅଛେଁ। ସୋ ଆଜି ଡେଟ୍ ହଉଛେ 23 ତାରିଖ ଆଉ ଇହାଦେ ଟାଇମ୍ ହେଇଗଲାନ 10:30, 10 ବଜିଗଲାନ। ତ ଫିଲହାଲ ମୁଇଁ ପାଏନ୍ ଟିକେ ବସେଇକିନା ଚାଉଲ୍ ଫାଉଲ୍ ବି ଲଗେଇଦେଲିନ ସବୁ। ସେଥିରୁ ଭାବିଲି କି ଆଜିର ବ୍ଲଗ୍ ଟିକେ ଷ୍ଟାର୍ଟ କରିଦେସି ବୋଲି। ତ ଫିଲହାଲ କାଏଲ୍ ରାତନୁ କିନି ଆମର୍ ଇନୁ ବହୁତ ବର୍ଷା, ପୁରା ସକାଲ ପୁଆ ତକ୍ ବର୍ଷା ହେଇଛେ। ଆଉ ଇହାଦେ ଇଟା ଟିକେ ଛାଡ଼ିଛେ, ଫିର୍ ବି ବାଦଲ ବାଦଲ ପାଗ୍ କରିଛେ। ଆଉ ଥଣ୍ଡା ତ ବହୁତ ଲାଗୁଛେ, ପୁରା ଶୀତ୍ କରି ଯାଉଛେ। ଆରୁ ଇ ଥଣ୍ଡା ପାଗେ ବି ଦେଖ, ମାଛି କେନ୍ତା ଭନ୍ ଭନ୍ ହଉଛନ୍, ଯାହିଁ ଦେଖ ମାଛି। ଆଉ କାଣା କହେମି, ବ୍ଲଗ୍ରେ କଣ୍ଟିନ୍ୟୁ ରହ, ସବୁ କିଛି ଆପଣମାନଙ୍କୁ ଦେଖାମି। ଆଉ ଆଶା ଏ କି ଆପଣମାନଙ୍କୁ ମୋର୍ ଡେଲି ବ୍ଲଗ୍ ବହୁତ ହି ଭଲ୍ ଲାଗୁଛେ। ଯଦି ଭଲ୍ ଲାଗ୍ବା ବେଲେ ମାନେ ଲାଇକ୍ ତ ନାଇଁ କଲେ ବି ଚଲବା, ଆଉ ସେୟାର ଟିକେ ଟିକେ କରବେ। ସୋ ଇଟା ଟାଇମ୍ ହେଇଯାଇଥିଲାନ 11, 11:30, 12 ବଜି ଯାଇଥିଲାନ। ଆଉ ଆଇଥିଲେ ମୋର୍ ଦିଦି ଘରେ। ଆଉ ଇଟା ହଉଛେ ଆମର୍ ଯଉତିର ତାର୍ ବୁହେନ୍, ମାନେ ମୋର୍ ବଡ଼୍ ଦିଦିର ତାର୍ ସାନ୍ ଛୁଆ। ତ ଇତାର୍ ନାଁ ହଉଛେ ମେଘ, ମାନେ ମେଘା ଯେ ଆମେ ମେଘ ବୋଲିକି ଡାକସୁଁ। ଆର୍ ଜାତକ୍ ନାଁ ଅଲଗା। ସୋ ଇଟା ମୁଇଁ ନିନି ସାଙ୍ଗେ ଖେଲୁଥିଲି, ଆର୍ ମା ସେଆଡ଼େ, ମା ଆରୁ ନାନୀ ରାନ୍ଧୁଛନ୍, ଆଉ ମୁଇଁ ତାକେ ଜୁଗିଛେଁ। ଆଉ ଇ ନା ଫାର୍ଷ୍ଟ ଟାଇମ୍ ମୋର୍ ସାଙ୍ଗେ ରହୁଛେ, ମାନେ ଆଗରୁ କେଭେ ବି ତାର୍ ମା ନୁ ମୋର୍ ନିକେ ନାଇଁ ଆସେ, ସବୁବେଲେ କାନ୍ଦେ ମୋର୍ ନିକେ ଆସ୍ଲେ କି। ତ ଇଟା ଫାର୍ଷ୍ଟ ଟାଇମ୍ ଏ ମୋର୍ ପାସେ ସେ ରହୁଛେ ଆରୁ ଖେଲୁଛେ ମୋର୍ ସାଙ୍ଗେ। ଓ ଦେଖ, ଇହାଦେ ପଡ଼ିଛେ। ଝିରପିଟ୍? କାଁ ବୋଲଛୁ? ଝିରପିଟ୍। କହ ତ ଟିକେ। ଏଁ? ଦିହରା କି ଆରେ? ମା। ମା ବୋଲେ ତ? ଓ। କିଏ ଓ କଲା ରେ? କିଏ ବୁଆ? ସୋ ଗୁଟେ କଥା ସମସ୍ତଙ୍କୁ କହେବାର୍ ଲାଗି ଚାହୁଁଛେଁ, ରଥଯାତ୍ରା ଦିନ ମୁଇଁ ସକାଲୁ ବ୍ଲଗ୍ ଷ୍ଟାର୍ଟ କରିଥିଲି, ବାକି କେନ୍ଥର ଲାଗି ଯେ ମୁଇଁ ମଝିରେ ଭୁଲି ଗଲି। ତେଥିରୁ ଯେତେବେଲେ ପ୍ରୋଗ୍ରାମ୍ ବାହାରଲୁ, ସେତେବେଲେ ଫେର୍ ନୂଆଥରି ବ୍ଲଗ୍ ଷ୍ଟାର୍ଟ କଲି। ତ ବନେ ଟିକେ ସେଥିରର୍ ଭିଡ଼ିଓ ଅଛେ ମୋର୍ ପାଖେ, ତ ଏଥିରେ ଏଡ୍ କରିଦେମି ବୋଲିକରି ଭାବୁଛେଁ। ଆଉ ତାରପରେ ଇଟା ଦେଖିପାରବେ, ମୋର୍ ବେଟି ମୋର୍ ଡାନ୍ସ କଲା ସାମାନ ଯେତେ ସବୁ ପିନ୍ଧୁଛେ। ଆଉ ଇଟା ଦେଖ ତାର୍ ହସି, ଆଉ ସବୁକେ ପିନ୍ଧି ଦେଇଛେ ଆର୍ ନାଚୁଛେ। କେଡ଼େ ସୁନ୍ଦର ଦିଶୁଛେ, ଆପଣମାନେ ବି ଦେଖିପାରବେ। ସୋ ତାରପରେ ଟାଇମ୍ ହେଇଯାଇଥିଲାନ ଖାଇବାର୍ ଲାଗି, ତ ଆମେ ଗଲୁ ଖାଇ। ଭାତ ଖୁଆ ଦେଖ, ଭାତ ଖୁଆ। ଏଇ। ସୋ ଇଟା ଆମର୍ ଆଡ଼ର୍ ପାଗ୍ ଟିକେ ଆପଣମାନେ ବି ଦେଖୁନ୍। କାଏଲ୍ ରାତନୁ ପୁରା ବର୍ଷା ଜୋରଜାର ହଉଛେ ଏତ୍କି ବେଲ୍ ତକ୍। ଇହାଦେ ଟିକେ ଜଷ୍ଟ ଖାଲି ଥମିଛେ, ଆଉ ପୁରା ରାଏତ୍ ତକ୍ ହିଁ ବର୍ଷା ହଉଛେ। ଇହାଦେ ଯେନ୍ ମୁଇଁ ଏଡିଟ୍ କରୁଛେଁ, ଇହାଦେ ବି ବର୍ତ୍ତମାନ ବହୁତ ବର୍ଷା ହଉଛେ। ଆରୁ ଇଆଡ଼େ ଆମର୍ ମ୍ୟୁଜିକ୍ ଲଭର୍କେ ଆପଣମାନେ ଦେଖିପାରବେ। ମୋର୍ ଭିଡ଼ିଓରେ କେତେବେଲେ ବି ନାଇଁ ଆସେ, ବାକି ମୁଇଁ ଜବରଦସ୍ତି ତାହାକେ ଆନି ପକାସି ମୋର୍ ଭିଡ଼ିଓରେ। ସୋ ରଥଯାତ୍ରା ଦିନ ମୁଇଁ ବ୍ଲଗ୍ ଷ୍ଟାର୍ଟ କରିଥିଲି ଯେନ୍ ବୋଲଛେଁ, ଇତାର୍ ପରେ ହିଁ ସେ ବ୍ଲଗ୍ଟା ଦେମି। ତ ମୁଇଁ ଯେତେବେଲେ ଷ୍ଟାର୍ଟ କଲି, ମତେ କେତେ ଲୋକ୍ ଡିଷ୍ଟର୍ବ କଲେ ଯେ ଆପଣମାନେ ବି ଦେଖୁନ୍ ଇ ଭିଡ଼ିଓରେ। ହେଲୋ, ହାଏ, ନମସ୍କାର, ଜୁହାର, ଜୟ ମା ସମଲେଇ, ଜୟ କୋଶଲ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ହି ଭଲ୍ ଥିବେ, ଆର୍ ମୁଇଁ ବି ବହୁତ ଭଲ୍ ଅଛେଁ। ତ ଆଜି ହଉଛେ ରଥଯାତ୍ରା। ରଥଯାତ୍ରାର ସମସ୍ତଙ୍କୁ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଆର୍ ଶୁଭେଚ୍ଛା। ତ ଆଶା କରୁଛେଁ ସମସ୍ତେ ଭଗବାନଙ୍କର କୃପାରୁ ବହୁତ ଭଲ୍ସେ ଥିବେ ଆରୁ ଆଗକେ ବି ଭଲ୍ସେ ରହୁନ୍, ସବୁବେଲେ ଖୁସିର୍ ଜୀବନ ଯାପନ କରୁନ୍, ଆଉ ଭଗବାନଙ୍କର ଆଶୀର୍ବାଦ ଆପଣମାନଙ୍କର ଉପରେ ସବୁବେଲେ ରହୁ। ସୋ ଯେନ୍ତା କି ମୁଇଁ ବତେଇଥିଲି କି ଆମର୍ ଯିବାର ଅଛେ ଭଟଲି ବୋଲିକରି, ତ ଆଜି ସନ୍ଧ୍ୟାରେ ଆମର୍ ପ୍ରୋଗ୍ରାମ ଅଛେ। ସୋ ଫିଲହାଲ ତ ଇଟା ସକାଲର୍ ଟାଇମ୍ ଏ, ଆଉ ଇହାଦେ 10, 10:30 ହେଇଗଲାନ। ଆର୍ ରନ୍ଧାବଢ଼ା ଆଜି ମୁଇଁ ନାଇଁ କରବାର୍, ମୋର୍ ମା କରୁଛନ୍। ଆରୁ ଆଜିର ବ୍ଲଗ୍ରେ ଦେଖାମି କାଣା କାଣା ହେଇଛେ, କାଣା କାଣା ଯେ, ବ୍ଲଗ୍ରେ କଣ୍ଟିନ୍ୟୁ ରହ। ତ ମୁଇଁ ବ୍ଲଗ୍ ନାଇଁ ବନାବାର୍ ଆଗରୁ କିନ୍ତୁ ଦୁଇ ତିନି ଥର ବ୍ଲଗ୍ ଷ୍ଟାର୍ଟ କରିଥିଲି, ଲେକିନ୍ ଇ ଦୁଇଟା ଡିଷ୍ଟର୍ବ ଦେଲେ। କାଣା କାଣା କରୁଛନ୍ ଯେ, ଚାଲ, ଇତାର୍ ପରେ ମୁଇଁ ଦେଖେଇ ନଉଛେଁ। ଯେତେବେଲେ ବ୍ଲଗ୍ ମୁଇଁ ଷ୍ଟାର୍ଟ କରିଥିଲି, ମାନେ କେନ୍ତା ଡିଷ୍ଟର୍ବ ଦଉଥିଲେ ମତେ, ଦେଖଉଛେଁ। ହେଲୋ, ହାଏ, ନମସ୍କାର, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ହି ଭଲ୍ ଥିବେ। ଚାଲ, ଚାଲ। ହ୍ୟାଲୋ, କେନ୍ତା ହଉଛି? ହ୍ୟାଲୋ, ହାଏ, ନମସ୍କାର, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ସିନ୍ କେତେବେଲା ବି ବନେଇ ନାଇଁ। ସୋ, ଇଟା ଥିଲା ଆମର୍ ଖାନା, ଦେଖି ପାରୁଥିବେ ଆପଣମାନେ। ଇଆଡ଼େ ମା ବାପାକେ ଖାନା ଦଉଛନ୍, ଆଉ ଇଆଡ଼େ ମୋର୍ ଦାଦା ବି ଇଟା ଖାଉଛେ, ଆଉ ମୁଇଁ ଆର୍ ମୋର୍ ବେଟି ଆମେ ଗୁଟେ ଥାଲି ଥିନ୍ ହିଁ ଖାଉଛୁଁ। ତାର୍ ପରେ ଦେଖି ପାରୁଥିବେ, ଇଆଡ଼େ ମୋର୍ ଭାଇ ବି ଇଟା ଗାଧି ଗୁଧା କରି ପଲେଇ ଆସ୍ଲାନ। ଆଉ ରଥଯାତ୍ରା ଦିନେ ବି ଆମର୍ ହେନୁ ବହୁତ ବର୍ଷା ହଉଥିଲା, ଦେଖି ପାରୁଥିବେ ଆପଣମାନେ, ବର୍ଷା ବହୁତ ହଉଛେ। ଆର୍ କାଣା କହେମି, ଯେନ୍ ଆଡ଼କେ ଦେଖଲେ ଖାଲି ବର୍ଷା। ଦେଖ, ପୁରା ବହୁତ ଜୋର୍ ବର୍ଷା ହଉଛେ। କେନ୍ତା ପ୍ରୋଗ୍ରାମ୍ ଯିମୁ ବୋଲିକରି ଆମେ ଭାବୁଥିଲୁ, ଲେକିନ୍ ଆମର୍ ଭାଗ୍ୟ ଭଲ୍ ଯେ ଆମେ ଯେତେବେଲେ ପ୍ରୋଗ୍ରାମ୍ ବାହାରଲୁ, ସେତେବେଲେ ବର୍ଷା ଟିକେ ବନ୍ଦ ହେଲା। ଆଉ ଇହାଦେ ଆମର୍ ମାନେ ବାଟ୍କେ ବି ଆପଣମାନେ ଦେଖିପାରବେ କେତେ ପେନ୍ ଯାଉଛେ। ଇଟା ରଥଯାତ୍ରା ଦିନର୍ ଭିଡିଓ ଏ। ଆଉ ଏତ୍କି ମାନେ ଗୋରଦାକେ ଯେତେବେଲେ ଫୋନ୍ କଲି, ଆମର୍ ଆଡ଼େ ବର୍ଷା ନାଇଁ ହେବାର୍ ବୋଲିକରି କହୁଥିଲେ, ତ ମୁଇଁ ତାହାକୁ ଭିଡିଓ ବି ପଠାଲି। ଆଉ ଗୋରଦା ବି କହୁଥିଲେ, ଆମର୍ ଆଡ଼େ ତ ପୁରା ଖରା ମାସ୍ ବାଗିର୍ ଖରା କରୁଛେ ରେ, ଆର୍ ତମର୍ ଆଡ଼େ କେନ୍ତା ବର୍ଷା ହଉଛେ ବୋଇଲେ ବେଲେ, ଫିର୍ ମୁଇଁ ତାହାକୁ ଭିଡିଓ ପଠାଲି ବେଲେ ତାପରେ ସତ୍ କରିଛନ୍ କି ଆମର୍ ଆଡ଼େ ବହୁତ ବର୍ଷା ହଉଛେ ବୋଲି। ଭିଡିଓଟା ଏତ୍କି ନ ଥିଲା। ଯଦି ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଦେଖା ହେମା ନେକ୍ସଟ ଭିଡିଓ ନୂଆ ବ୍ଲଗ୍‌ରେ। तब तक के लिए ରହୁଛେଁ, ଜୁହାର, ଜୟ ମା ସମଲେଇ, ଜୟ କୋଶଲ।